ଜୟ ମା ସମଲେଶ୍ୱରୀ। ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆଶିଷ ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ। ମହାମାୟୀର ଦୟାରୁ ବହୁତ ଖୁସିରେ ରହୁନ୍। ଆଜି ଆସିଯାଇଛୁଁ ଆମେ ଗୁର୍ଜିମୁଣ୍ଡା। ଦେଖୁନ୍, ପହଲା ଦେବ ଗୁମ୍ଫା ଦର୍ଶନ କରୁଛୁଁ, ମହାଦେବଙ୍କର ଦର୍ଶନ କରମୁ, ତାପରେ ମା ଆଦିଶକ୍ତି ଯୋଗମାୟାର ଦର୍ଶନ କରମୁ। ଚାଲୁନ୍, ଆପଣ ଖାମି କେନ୍ତି ଅଛେ, ଉପରକେ କେନ୍ ହିସାବେ ଚଢୁଛୁଁ, ଆର୍ ଗୁଟେ ଜିନିଷ ଯେ ମାଙ୍କର ଆରତି ଦେଖମା ଆଜି, ମେନ୍ ଜିନିଷଟା। ଚାଲୁନ୍। ହଁ ଗାଇସ୍, ଆମେ ଯାଉଛୁ। ହଁ। ଏଇଟା ଦେଖୁନ୍, ଆସିଗନୁ। ଏଟା ଦେଖୁନ୍, ପୁରା ତାର ଭ୍ୟୁ ଗୁଟେ ବହୁତ ସୁନ୍ଦର ଅଛେ। ଏଟା ଦେଖୁନ୍, ଦେବ ଗୁମ୍ଫା। ଯୋଉ ଚାଲୁନ୍, ଯାଇଛନ୍ ଆମର୍ ଭାଇମାନେ ଏଇଟା। ଚାଲୁନ୍। ଏଇଟା ଦେଖୁନ୍, ଏନ୍ତି ରାସ୍ତା ନି ବନବାର୍ ତାଲ୍, ପାହାଡ଼ ପାହାଡ଼ରେ ଏଖା ପଥର ମାନେ ରଖିକିନା ରାସ୍ତା ବନେଇଛନ୍। ସିଢ଼ି। ହଁ, ସେଟା ଏଖା ସିଢ଼ି ବନେଇଛନ୍। ଦେଖ, ଆଗକେ ଯୋଉ କାଣା ଅଛି କାଣା ଦେଖମା, ଚାଲ। ଦୁଇଟା କଲା ଭାବା ଏଇଠି। ହଁ ବା। ଯା ପଥର ନାଇଁ କେନ୍ତା ସାଇଜ୍ କରିକିନା ବନା ହେଇଛି। କାଁ ବୋଇଲୁ? ଦେଖୁନ୍, ଦେବ ଗୁମ୍ଫା ପହଞ୍ଚି ଗନୁ। ଆର୍ ଭିତରେ ପାହାଡ଼ ଅଛେ ତାଲ୍। ଚାଲୁନ୍ ଦେଖମା। ଚାଲୁନ୍, ଇଟା ମେନ୍ ଗେଟ୍ ଅଛେ। ଏ ବାଟନୁ ପଥର ଲାଗି ଲାଗିକିନା ଗୁମ୍ଫା ଟାଇପ୍‌ର ଅଛେ। ତାର୍ ଉପରେ ପ୍ରଭୁ ଅଛନ୍। ବହୁତ ଦିନର ଇଚ୍ଛା ଗୁଟେ ଥିଲା ଦେବ ଗୁମ୍ଫା ଆବାରଟା ନାଇଁ ଆସତେ। ଯୋଗମାୟା ପୀଠ ଦୁଇଥର ଆଇନୁ ନ, ହେଲେ ଦେବ ଗୁମ୍ଫା ନାଇଁ ଆସତେ। ଇଟା ଦେଖୁନ୍, ପ୍ରଭୁଙ୍କର ଲୀଳା, ପ୍ରଭୁ ଯେନେ ତାଙ୍କର ଲୀଳା ରହେଲା ବେଲେ ନା ସେଟା ଶ୍ମଶାନ ଘାଟ ଦେଖସନ୍ ନା ପଥର ପାହାଡ଼ କିଛି ନି ଦେଖନ୍। ସେ ଯେନ୍ ଜାଗାତେ ବି ଚ୍ୟାନେଲକେ ସବସ୍କ୍ରାଇବ କର ମୋରଟା ବି। କହିଦିଅ, ତମର ଚ୍ୟାନେଲର ନାଁ କହିଦିଅ। ଭାଇ, ମୋର ଚ୍ୟାନେଲର ନାଁ ହେଲା କୃଷ୍ଣା ବ୍ଲଗର, ୟୁଟ୍ୟୁବରେ ମିଳିଯିବା। ଏବେ ବ୍ଲଗ ଅପଲୋଡ କରିଛେ, ଶ୍ରାବଣ ମାସଟା ମିଳିଯିବା। ତ ଯାଇକିନା ଟିକେ ସବସ୍କ୍ରାଇବ କର ଆରୁ ମୋର ଚ୍ୟାନେଲକେ ବି ଟିକେ ଗ୍ରୋ କରାଅ, ସମଦିଟା ତ ଗ୍ରୋ କରାଉଛ ଆଗ। ଦେଖୁନ୍, ଆଇଡି ତାଙ୍କର ଚ୍ୟାନେଲର ନାଁ କହିଦେଲେ। ଆରୁ ତ ସବୁ ମୋର ୟୁଟ୍ୟୁବ ପରିବାର ଯାଇକିନା କୃଷ୍ଣା ବ୍ଲଗରକେ ସବସ୍କ୍ରାଇବ କରନ୍। ଆର୍ ସେମାନେ ବି ବହୁତ ଭଲ୍ ଭଲ୍ କଳାହାଣ୍ଡି ସାଇଡ଼ର ଭିଡ଼ିଓ ମାନେ ବନାସନ୍, ତ ଦେଖିବେ। ଦେଖୁନ୍, ପ୍ରଭୁଙ୍କର ଦର୍ଶନ କରୁନ୍। ହର ହର ମହାଦେବ। ଏଟା ଦେଖୁନ୍, ପୂଜା କରି ସାରିଲେନ। ଏଟା ଅଛନ୍ ଭୋଲେ ବାବା, ଭୋଲାନାଥ। ଏନ୍ତି ଅଛେ ଗୁମ୍ଫା। ଯେନ୍ ବି ଯଦି ଆମର୍ ଟିଟଲାଗଡ଼ ଏରିଆରୁ ନେଇ ଆସବାର୍ କି ଯେନ୍ ବି ନେଇ ଦେଖବାର୍, ଦର୍ଶନ କରୁନ୍। ଆର୍ ନିହାତି ଶ୍ରାବଣ ଭିତରେ ଏଖା ଥରେ ଆସବେ ମନ୍ଦିରକେ, ବହୁତ ଭଲ୍ ଲାଗ୍ସି। ଦେଖୁନ୍, ଏଟା ଦେଖୁନ୍, ଉପରନୁ ଝରଣା ଟାଇପ୍‌ରେ ପାଏନ୍ ଆସୁଛେ, ଏଟା ଉପରନୁ ଆସୁଥିସି ସେନ ପାହାଡ଼ ଭିତରୁ। ଏଟା ଉପରକେ ଚଢ଼ବାରଟା ରାସ୍ତା ଅଛେ, ସେଟା ବାବାଙ୍କର ଭିତରେ ଗୁଟେ ଗୁମ୍ଫା ଅଛେ। ଦେଖୁନ୍, ଏଟା ମା ବୈଷ୍ଣୋ ଦେବୀ ଅଛନ୍, ଏଟା ମହାଦେବ ଅଛନ୍, ତାଙ୍କର ପାଖେ ଏକା ମା ବୈଷ୍ଣବୀ ଅଛନ୍, ଯେନ୍ଟା କି ପୁରା ଅନ୍ଧାର ହେଇଯାଇଛେ। ଗୁମ୍ଫା ଅଛେ ଏଟା ଦେଖୁନ୍। ମା ବୈଷ୍ଣୋ ଦେବୀ ପାଖନୁ ଏଖା ମାଙ୍କର, ବୈଷ୍ଣୋ ଦେବୀ ପାଖନୁ ଝରଣା ଲମିଛେ। ଏଟା ଦେଖୁନ୍, ଅନ୍ଧାର ହେଇଛେ ପୁରା। ମା ବୈଷ୍ଣୋ ଦେବୀ, ମା ବୈଷ୍ଣବୀ ଅଛନ୍। ଜଗତ ମାତା ମା ମହାମାୟୀ ବୈଷ୍ଣବୀ ଏଟା ଗୁମ୍ଫା ଭିତରେ ବସିଛନ୍। ଏଟା ଏନ୍ତି କିନା ଅଛେ। ସର୍ବମାଙ୍ଗଲ୍ୟେ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ସାଧିକେ ଶରଣ୍ୟେ ତ୍ର୍ୟମ୍ବକେ ଗୌରୀ ନାରାୟଣୀ ନମୋସ୍ତୁତେ। ଜୟନ୍ତୀ ମଙ୍ଗଳା କାଳୀ ଭଦ୍ରକାଳୀ କପାଳିନୀ ଦୁର୍ଗା କ୍ଷମା ଶିବା ଧାତ୍ରୀ ସ୍ୱାହା ସ୍ୱଧା ନମୋସ୍ତୁତେ। ଓଁ ଆଦିରୂପା ଆଦିଶକ୍ତି ନମଃ, ଶରଣାଗତ ଦୀନାର୍ତ୍ତ ପରିତ୍ରାଣ ପରାୟଣୀ ସର୍ବ ପାପ ହରେ ଦେବୀ ନାରାୟଣୀ ନମୋସ୍ତୁତେ। ଓଁ ଜଗଜ୍ଜନନୀ ମାତା ମହିଷାସୁର ମର୍ଦ୍ଦିନୀ ଦୁର୍ଗା ସ୍ୱରୂପିଣୀ ବୈଷ୍ଣବୀ ଦେବୀ ନମଃ, ବୈଷ୍ଣବୀ ଦେବୀ ନମଃ, ବୈଷ୍ଣବୀ ଦେବୀ ନମଃ। ଦେଖୁନ୍, ଦର୍ଶନ କରୁନ୍ ମାକେ। ଗମ୍ଭୀରା ଭିତରେ, ପୁରା ଗୁମ୍ଫା ଭିତରେ ଝରଣା, ତାଙ୍କର ପାଖନୁ ଏକା ଗଙ୍ଗା ବାହାରୁଛନ୍। ଏଇଟା ଦେଖୁନ୍, ଏଇଟା ଦେଖୁନ୍, ସବୁ ଲୋକ ଅଛନ୍। ଗୁମ୍ଫା ବାହାର କେନ୍ତି ଅଛେ ପୁରା ଦେଖୁନ୍। ଭିତରେ କି ସମିଛୁ ମାଙ୍କର ଥାନକେ, ଦର୍ଶନ କରୁନ୍ ମାକେ। ଦେଖୁନ୍, ବାହାରୁଛନ୍ ଆମର ସଙ୍ଗୀମାନେ, ଆମର ଭାଇ ବାହାରୁଛେ ଏଇଟା। ଚାଲ, ଏଇଟା ଦେଖ, ଚାଲ ଯିମା ଏବେ ଯୋଗମାୟା ମନ୍ଦିର। ପ୍ରଭୁ ଷଣ୍ଢ ମହାରାଜ ଅଛନ୍। ଦେଖୁନ୍ କେତେ ସୁନ୍ଦର ଭିଉ ଦେଖୁନ୍। ଏଇଟା ଅଛନ୍ ଆମର ଭାଇମାନେ ସବୁ ଲୋକ୍। ଏଇଟା ମୋର ଗେହ୍ଲେଇ ଭାଇ, ମୋର ଫେଭରେଟ୍ ଭାଇ। ଆମର୍ ଭୋଲେ ବାବାର ବଡ଼ ଭକ୍ତ। ଦେଖୁନ୍। ଆର୍ ଇ ବାଟେ ଅଛନ୍ ଆମର୍ ସନ୍ଦି, ଯେନ୍ଟା କି ସବୁ ଇମାନେ କେ ଚିହ୍ନାବାର୍ ନି ପଡ଼େନ, ଫେମସ୍ ପୁରା, ଯେନ୍ କି ମାର୍ ମାଲେଶ୍ୱରୀ ଗାଇକିନା ମାଧବ ବୋଲିକିନା ବେଲେ ତାଙ୍କର୍ ଗୁଟେ ଚମକ ଅଲଗା ଟିଟଲାଗଡ଼ରେ। ଓଡ଼ିଶା ଫେମସ୍ ଅଛେ। ଓଡ଼ିଶା କେ କଳାହାଣ୍ଡି। ଆର୍ ଇ ବିଚରା ତ ଏବେ ତ କହି ସାରଲେନ, ତାକର୍ ଆଇଡି ନାଁ ବି କହିଦେଲେ, ସବୁ ଜିନିଷ୍ କହିଛନ୍। ମନ୍ଦିର ଭିତରେ ପୁରା ଗୁମ୍ଫା ଅଛେ, ଗୁମ୍ଫା ଥାନେ ବଡ଼ ଲିଙ୍ଗ ଅଛନ୍, ମହାଦେବ ଅଛନ୍। ତାଙ୍କେ ଭିତରେ ଫିର୍ ଜ୍ୟୋତିର୍ଲିଙ୍ଗ ଗୁଟେ ମାନେ କୁପଲେଶ୍ୱର ବାବା ଅଛନ୍ ବଏଲେ। ଆର୍ ଭିତରକେ ତ ଦେଖଲେ ମା ନାରାୟଣୀ ଜଗତଜନନୀ ମା ବୈଷ୍ଣୋ ଦେବୀ ଅଛନ୍। ବୈଷ୍ଣୋ ଦେବୀର ଗୁମ୍ଫା ଯେନ୍ଟା ଅଛେ ପୁରା ଛୋଟ ଗୁମ୍ଫା ଗୁଟେ। ଆର୍ ଭିତରେ ମାଙ୍କର ପାଦର ତଲନୁ ଗୁଟେ କୁଣ୍ଡ ଭଲିଆ ଅଛେ, ସେଠାନୁ ଜଲ୍ ବାହାରୁଛେ। ତ ବହୁତ ଭଲ୍ ଲାଗଲା। ହେଲେ ପୁରା ଦେବସ୍ଥାନ ବୋଲିକିନା ଇନର୍ ଗୁଟେ ଫିଲିଙ୍ଗସ୍ ଗୁଟେ, ମାନେ ଗୁଟେ ଶକ୍ତି, ଗୁଟେ ଏନର୍ଜି ପାୱାର ଗୁଟେ ଜନା ପଡୁଛେ ପ୍ରଭୁଙ୍କରଟା। ଆରୁ ଭୋଲେ ବାବା ମାନେ ତାଙ୍କର ଏକା ଲୀଳା, ସେମାନେ ଏନ୍ତି ଜାଗାରେ ଏକା ରହେସନ୍, କେନ୍ ମଶାନ ପଦା, କେନ୍ ଗୁମ୍ଫା, କେନ୍ ଜଙ୍ଗଲ, ଏନ୍ତି ଜାଗାରେ ଇ ଏରିଆରେ ଏକା ରହେସନ୍। ଚାଲନ୍, ତ ଚାଲନ୍ ଯିମା ଆମେ ଗୁର୍ଜିମୁଣ୍ଡା। ଗୁର୍ଜିମୁଣ୍ଡାରେ ତ ଅଛୁଁ, ଚାଲନ୍ ଦେଖମା ଯୋଗମାୟା ପୀଠ, ଶକ୍ତି ପୀଠର ଆରତି ଦେଖମା, ମା ଯୋଗମାୟାର ଆରତି ଦେଖମା, ଚାଲନ୍। ଦେଖୁନ୍, ଏଣ୍ଟ୍ରି ଗେଟ୍ ପହଞ୍ଚିନୁ, ମା ଯୋଗମାୟା ଶକ୍ତିପୀଠ। ଏଟା ଏଣ୍ଟ୍ରି ଗେଟ୍ ଅଛେ, ଚାଲନ୍ ମନ୍ଦିରକେ ଯିମା। ଏଟା ଦେଖୁନ୍, ପହଞ୍ଚି ଗନୁ ମନ୍ଦିର ଏରିଆକେ। ଏଟା ଉପରେ ପାହାଡ଼କେ କାଟି କାଟିକିନା ପାର୍କ ବନା ହେଇଛେ। ଆପଣମାନେ ମୋର୍ ବ୍ଲଗ୍ରେ ଦେଖିଥିବେ, ଗୁଟେ ଯୋଗମାୟା ପୀଠର ମାନେ ବ୍ଲଗ୍ ଗୁଟେ ଛାଡ଼ିଛେ, ସେନେ ସେ ପାର୍କ ମାନେ ସବୁ ଦିଶଛେ। ଏଟା ଦେଖୁନ୍, ମନ୍ଦିର ଏରିଆ ଏଟା ସବୁ। ଚାଲୁନ୍ ମନ୍ଦିରକେ ଯିମା, ଆପଣମାନକେ ଦେଖାମି। ଦେଖୁନ୍, ଦେଖୁନ୍, ପହଞ୍ଚି ଗନୁ। ଏଟା ମାଙ୍କର ମନ୍ଦିର ଏଣ୍ଟ୍ରି ଗେଟ୍। ସେଟା ବାହାରର ଗେଟ୍ ଥିଲା, ଏଟା ମନ୍ଦିର ଭିତରକେ ଯିବାର ଏଣ୍ଟ୍ରି ଗେଟ୍ ଅଛେ। ସାମନେ ଅଛନ୍ ସିଂହ, ମାଙ୍କର ବାହନ। ତ ଚାଲୁନ୍, ଯିମା ଆମେ ଭିତରକେ। ଚାଲୁନ୍, ଦେଖମା ମନ୍ଦିର ଆଇନୁ ନ। ମାର୍ ମନ୍ଦିର ବହୁତ, ଏଇଟା 2 ନମ୍ବର, 3 ନମ୍ବର ଥର ହେଲା ମାର୍ ମନ୍ଦିର ଆଇବାରଟା। ଆପଣମାନକେ ସବୁ ଭଲସେ ଦେଖାମି। ଆର୍ ଯୋଗମାୟା ପୀଠ ଏତ୍କି ଭଲ୍ କରି ଅଛେ ଯେ ଆପଣମାନେ ଥରେ ଯଦି ଆଇବେ ବେଲେ ମନଟା ପୁରା ଖୁସ୍ ଲାଗ୍ବା ଆରୁ ଶାନ୍ତି ପାଇବେ। ଏଇଟା ଯୋଗମାୟା ପୀଠ ମାନେ ସତେ ଏଖା ଇନେ ମାଙ୍କର ଗୁଟେ ତାଙ୍କର ଆବିର୍ଭାବ ଗୁଟେ ଅଲଗା। ତ ଦେଖୁନ୍, ଚାଲୁନ୍ ଆପଣମାନକେ ଆଗକେ ଆଗକେ ଦେଖାମି। ମାଙ୍କ ମନ୍ଦିର। ମନ୍ଦିର ଭିତରେ ତ ଏଲାଉ ନି ନା, ଏଟା ମା ଚଣ୍ଡୀଙ୍କର ପୂଜା ରହେସି, ମାଙ୍କର ଅସ୍ତ୍ର ମାନେ ସବୁ ରହେସି। ଏଟା ମାଙ୍କର ଅଖଣ୍ଡ ଜଲୁଥିସି ସବୁବେଲେ ଏଇ ଜାଗାରେ। ଏଟା ଦେଖୁନ୍, ମନ୍ଦିର ଏନ୍ତି ଅଛି ମାଙ୍କର ଯୋଗମାୟା ପୀଠ। ଇନେ ମୋର୍ ଗେଲେଇ ଝି ରୂପେ ଯାକେ ସେବା ଦେସି ସେ ଅଛନ୍। ଇଟା ଅଛନ୍ ଗ୍ରାମ ଦେବୀ, ଦେଖଉଛେଁ ଆପଣକେ। ଦେଖୁନ୍, ମହାମାୟା ଆଦିଶକ୍ତି ମା ଦକ୍ଷିଣ କାଳୀ। ମୁଇଁ ମା ରୂପେ କେବେ ନି ମାନବାର୍ ତାର୍, ଆଜ୍ ଦିନ ତକ୍ ମୋର୍ ଛୁଆ ରୂପେ ମୁଇଁ ମାନିଛେଁ। ମା ଦକ୍ଷିଣ କାଳୀ, ଏ ମା ଦକ୍ଷିଣ କାଳୀଙ୍କ ପୂଜା ହଉଛେ। ତାପରେ ଅଛନ୍ ଇଟା ଡଙ୍ଗର ବୁଢ଼ା ଗ୍ରାମ ଦେବୀ, ଇଟା ବି ଡଙ୍ଗର ବୁଢ଼ା ଅଛନ୍। ତାଙ୍କର୍ ପାଖେ ଅଛନ୍ ଇଟା ମା ଗଙ୍ଗାଦେବୀ ଦେବୀ ଠାକୁରାଣୀ, ଗଙ୍ଗାଦେବୀ ଠାକୁରାଣୀ ଇଟା ଅଛନ୍ ମା। ଆର୍ ଇଟା ମାଙ୍କର କଟା ଦୁଲି ଅଛେ, ଯେନ୍ ଜାଗାତି ମା ବିରାଜମାନ ହେସନ୍ ଆରୁ ତାଙ୍କର୍ ଯାତ୍ରାରେ ଦୁଲସନ୍, ଯେନ୍ଟା ଆମର୍ କଳିଯୁଗର, ଆମର୍ ପଶ୍ଚିମ ଓଡ଼ିଶାର କଳିଯୁଗର ପ୍ରମାଣ ଇଟା ମା ଦେସନ୍, ଯେନ୍ଟା କି ଜିଅନ୍ତା ମଣିଷର ଉପରେ ବିରାଜମାନ ହେଇକିନା ସେଇ କଟା ଦୁଲିରେ ବସନ୍। ହେଲେ ବି ସେ କଟା ଦୁଲିରେ ବସଲା ପରେ ବି ଯେନ୍ ଶରୀରରେ ବିରାଜମାନ ହେଇଥିସନ୍, ସେ ଶରୀରକେ କୌଣସି କ୍ଷତି ନି ପହଞ୍ଚେ। ଆପଣକେ ଆର୍ ଗୁଟେ ଜିନିଷ୍ ଦେଖଉଛେଁ, ଆର୍ ଗୁଟେ ମନ୍ଦିର। ଇଟା ଅଛନ୍ ଚଣ୍ଡ ଭୈରବ, ଭୈରବଙ୍କ ପୂଜା ବି ହେସି। ଆର୍ ଗୁଟେ ଯେନ୍ଟା କି ଆମର୍ ଇଷ୍ଟ ଦେବୀ, ଗ୍ରାମ ଦେବୀ ମନକେ ବି ଥିସନ୍, ଯେନ୍ଟା ବଡ଼ ବଡ଼ ରାଜଭାଟିର୍ ଦେବୀ ମନକେ, ସେଟା ଅଛନ୍ ଜେନାବୁଡ଼ା। ଇଟା ଦେଖୁନ୍, ଜେନାବୁଡ଼ା ଅଛନ୍, ଜେନାଖାଲ ଅଛେ ସେଟା। ଇଟା କଳିଯୁଗର ଯେନ୍ଟା କୁହାଯାଏସି ଗୁଟେ ଗୁରୁ ହିସାବରେ ଧରାଯାଏସି ଜେନାବୁଡ଼ାକେ। ସେ ପିଲାମଙ୍କର ହିସାବରେ ସେ ବଡ଼ ଦେବତା ଆମର୍। ଏ ସବୁ ମାଙ୍କର ଦର୍ଶନ ହେଇସାରଲା। ମାଙ୍କର ଦର୍ଶନ ହେଇଗଲା ପରେ, ଜେନାବୁଡ଼ା ଦେଖିଲେ, ଏବେ ହନୁମାନ ମନ୍ଦିର ଗୁଟେ ସେ ପାଖେ ଅଛେ, ତାହେଲେ ମହାଦେବ ମନ୍ଦିର ଅଛେ। ମହାଦେବ ମନ୍ଦିରରେ ମୋବାଇଲ ଏଲାଉ ନି ନା, ଆରୁ ଯୋଗମାୟା ମା ଚଣ୍ଡୀଙ୍କର ଥାନେ ମୋବାଇଲ ଏଲାଉ ନି ନା, ସେଥିର୍ କାଜେ ଆପଣମାନକେ ନେଇ ଦେଖାବା। ଚାଲୁନ୍ ଆପଣମାନକେ ଦେଖାମି। ଇ ବାଟେ ବସଛନ୍। ସେ ତ ଦକ୍ଷିଣ କାଳୀଙ୍କର ପୁରା ପାଗଲ ସେ, ସେଥିକେ ମା ଦକ୍ଷିଣଙ୍କର ମୋର୍ ସମଧି ଦକ୍ଷିଣ କାଳୀ ମାଙ୍କର ପାଖେ ଅଛେ। ଚାଲୁନ୍ ହନୁମାନ ମନ୍ଦିର ଦେଖାମି। ଏଇଟା ମହାବୀର ହନୁମାନ ଅଛନ୍। ଦେଖୁନ୍, ଚାଲୁନ୍ ଆପଣମାନକେ ଦେଖାମି। ଆରୁ ଏ ଯୋଗମାୟା ମନ୍ଦିରର ପଛ ବାଟେ ଅଛେ। ଏଇଟା ମହାଦେବ ବାବାର ମନ୍ଦିର ଅଛେ, ଯେନ୍ଟା ପାତାଳେଶ୍ୱର ମହାଦେବ ଅଛନ୍ ଭିତରେ। ବହୁତ ସୁନ୍ଦର ବନା ହେଇଛେ ସବୁ ଜିନିଷଟା। ଆର୍ ଏରିଆ ଏନ୍ତି ଅଛେ, ସବୁ ବାଟେ ମନ୍ଦିର ମନ୍ଦିର, ପୁରା ଜଙ୍ଗଲ ଏରିଆରେ ନିଛାଟିଆ ଜାଗାରେ ମନ୍ଦିର ଅଛେ। ଆଉ ବହୁତ ଆୟୁର୍ବେଦିକ ଗଛ ମାନେ ବି ଏ ଏରିଆରେ ଜଗା ହେଇଛେ, ବହୁତ ଜିନିଷ ପୁରା ବହୁତ ଭଲ୍ ଲାଗ୍ସି ଏ ଏରିଆ ପୁରା। ଦେଖୁନ୍, ଚାଲୁନ୍ ଆପଣକେ ଆରତି ଦେଖାମି ତାପରେ। ଏଟା ହେଉଛେ ମେନ୍ ମନ୍ଦିର। ଗର୍ଭଗୃହ ଅଛେ ମା ଯୋଗମାୟାଙ୍କର। ଏଟା ଅଛନ୍, ମା ଅଛନ୍ ଏ ଭିତରେ। ଭିତରେ ମା ଅଛନ୍। ଦେଖାମି ଆପଣକେ, କ୍ଲିପ୍ ଦେମି ଯେ।